Red signal is very danger. I mean, Felu Mohanty. ତୋର ବଦନ ଲୁଗା ଚିରି ହେଲାନ। ଲଚକ ମଣି। ସୋ, ହ୍ୟାଲୋ, ହାଏ, ନମସ୍କାର, ଯେତ୍କି ମୋର୍ ଫ୍ରେଣ୍ଡସ୍ ମାନେ ଅଛନ୍, ସବକୁ ରିଲାକ୍ସ ଟିକେ ଦରକାର। ଫ୍ରେଣ୍ଡସ୍ ମାନେ, ଆପଣ ମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ, ବହୁତ ସୁନ୍ଦର ଥିବେ, ବହୁତ ବଢ଼ିଆ ଥିବେ। ଆଉ ଫ୍ରେଣ୍ଡସ୍ ମାନେ, ଫେର୍ ଥରେ ମୁଇଁ ଆପଣମାନଙ୍କର ଲାଗି ସେହି ଜବରଦସ୍ତ କଲମପୁର ନାଟକଟା ନେଇକରି ଆଇଛେ, ଯେନ୍ଟା କି ଆମର୍ ଦେବପୁର ଗାଁର, ଆମର୍ ଦେବପୁର ପଞ୍ଚାୟତର ଗୋଟେ ଖୈରମାଲ ବୋଲି ଗାଁ ଅଛେ। ଆଉ ସେ ଖୈରମାଲ ଗାଁରେ ଆଜି ସେ ପ୍ରୋଗ୍ରାମଟା ହେଲା, ଯେନ୍ଟା କି ଆମ କାର୍ତ୍ତିକ ପୂର୍ଣ୍ଣମୀ ଏଇଥରର ପ୍ରୋଗ୍ରାମ। ସେନର୍ କିଛି ବି ଅଛେ, ଗେଟ୍ ଫେଟ୍ ତାକର୍ ଡେକୋରେସନ୍, କିଛି ପୂଜା ପାଠ କଲାଟା ବି କିଛି ସିନ୍ ଅଛେ, ସେଟା ବି ଦେଖାବି। ଆଉ ତାର୍ ସାଙ୍ଗେ ସାଙ୍ଗେ ଯେତ୍କି ବି ଆମର୍ କଳାକାର ମାନେ ଅଛନ୍, ଯେତେ ବି ଦେଖନ୍, ଇଟା ଅଲରେଡ଼ି ଆମର୍ ଏ ପ୍ରୋଗ୍ରାମ ସରିଗଲା, ଏଟା ସବୁ ଷ୍ଟେଜ୍ ଖୁଲାଖୁଲି କରୁଛନ୍, ସାମାନ ପତ୍ର ସବୁ ଖୁଲାଖୁଲି କରୁଛନ୍। ତ ଇନ ସବୁ କିଛି ଦେଖାବି, ତାର୍ ସାଙ୍ଗେ ସାଙ୍ଗେ କିଛି କଳାକାର ମାନକେ ବି ଟିକେ ଟିକେ ଭେଟନାମା। ଆରୁ ଇଟା ଖାସ୍ କରି ଆମର୍ ଚିନୁ ଭାଟ ଆରୁ ଆମର୍ ହିରୋଇନ୍, ମାନେ ନାଟକ ଜଗତର ଗୋଟେ ବିୟୁଟି କୁଇନ୍ ହିରୋଇନ୍ କ୍ଷୀରୋଦ ସାହୁକେ ଟିକେ ଦିଲ୍ ସେ ଦେଖିନେମା। ତ ଡେରି ନାଇଁ କରି ଆଗକେ ବଢ଼ାବି। ଆପଣ ମାନକେ ମୋର୍ The Western Explore YouTube channel ହାର୍ଦିକ ହାର୍ଦିକ ଅଭିନନ୍ଦନ and ସ୍ୱାଗତ ଜଣାଉଛେଁ। ତ ଯିମା ଆଗକେ ବଢ଼ମା ଆରୁ ସେ ଭିଡିଓଟା ଦିଲ୍ ସେ ଦେଖିନେମା। ତ ମୁଇଁ ଗାଁକେ ପଲେଇ ଆସଲି ଆରୁ ମୁଇଁ ନାଇଁ ଜାନିଥେଇ କି ଇନେ ଗୋଟେ ଛୋଟିଆ ମୀନା ବଜାର ବସିଛେ ବୋଲି। ମୀନା ବଜାର ବଲ ନା, ଇଟା ଛୋଟିଆ ଜିନିଷ୍ ଗୋଟେ ହଉଛେ। ତ ଦେଖନ୍, ଅଲରେଡ଼ି ଇଟା କିନ୍ଦରୁଛେ, ପିଲାମାନେ ନାଇଁ ବସବାତା, ନାଇଁ ଆବାତା ବୋଧେ ଲୋକ୍। ଆଉ ଇଆଡ଼େ ଗୋଟେ ଛୁଆମାନେ ଖେଲବାଟା ଖେଲେ। ଆରେ ଭାଇ, ଆମର୍ ଏଜ୍‌ରଟା ମାନେ ବି ଦାନ ହୋ, ଆମେ ଯେନ୍ତା କି ହେନେ ଡେଗେଇ ପାରମୁ, ଉପରକେ ଚଘି ପାରମୁ, ଗାଡ଼ି ନେ ଟିକେ ହେ ଥାର୍ ଗାଡ଼ି ନେ ଟିକେ ବସି ପାରମୁ। ସେ ବି ବହୁତ ଖୁସି ଲାଗୁଛେ କି ହେଦେ କେନ୍ତା ଭାବୁଛେ। ଆଉ ରେ ଦେଖି ଦେଖି ଭାବୁଛେ। ତ ଯିମା, ଆଗକେ ଯିମା, ନାଟର ଜାଗା ଟିକେ ଯିମା। ଏଇଟା ତ ଯାହା ଦେଖିଲେ, ଏନୁ ଏ ଭିଡିଓଟା ଷ୍ଟାର୍ଟ କଲି। ଆଉ ସେ ଗାଁର ଷ୍ଟେଜ୍ ଦେଖମା, କାର୍ତ୍ତିକ ପୂର୍ଣ୍ଣିମାର ଛୋଟିଆ ଗୋଟେ ଭିଡିଓ ଆନମି, ସେଟା ବି ଦେଖମା। ତାର୍ ସାଙ୍ଗେ ସାଙ୍ଗେ ଆମର ଯେ ଏ କଲମପୁର ନାଟ ପାର୍ଟି ସାଙ୍ଗେ ମଜା ସେ ମିଶମା, କଥାବାର୍ତ୍ତା ହେମା। ତ ଯିମା, ଆଗକେ ବଢ଼ମା। ସୋ ଫ୍ରେଣ୍ଡସ୍, ମୁଇଁ ଆସଲା ତା ମୋର୍ ଭାଇ ଗୋଟେ ସବସ୍କ୍ରାଇବର ଭାଇ ଗୋଟେ ପାଇଗଲି। ଆଉ ଦେଖନ୍, ସେ କିଛି ଗୋଟେ ପଦ କହେବେ, ସେଟା ଶୁନି ନେମା। ସବକର୍ ମୋର୍ ନମସ୍କାର। ମୁଇଁ ଦାଦାର ଭିଡିଓ ଦେଖସି, ଲାଇକ୍ ସବସ୍କ୍ରାଇବ କର। ଆଉ ତମେ ବି ସବୁ ଲୋକ୍ ଆଉ ସବୁ ଲୋକ୍ ଦେଖ। ସବସ୍କ୍ରାଇବ କର, ଦେଖ। Thank you ଭାଇ, thank you ଭାଇ, thank you, ଦିଲ୍ ସେ thank you. ଆଜି ପ୍ରଥମ ଥର ପାଇଁ ଭେଟି ଦେବାକୁ ଯାଉଛି ଏଇ କାର୍ତ୍ତିକ ପୂର୍ଣ୍ଣିମା ଯାତ୍ରା ଅବସରରେ। ଆପଣମାନଙ୍କୁ ଭେଟି ଦେବ ଅନୁଷ୍ଠାନ ଏ ବର୍ଷର ଅନୁଷ୍ଠାନ। ଶତ୍ରୁଘ୍ନ ଦୀପ, କୃଷ୍ଣ ଦୀପ। ତତ୍ ସଙ୍ଗେ ସଙ୍ଗେ ଆମ କୋଷାଧ୍ୟକ୍ଷ ତନୁଦୀପକୁ ଅନୁରୋଧ କରୁଛି, ସେ ମଧ୍ୟ ପେଣ୍ଡାଲ ଉପରକୁ ଆସିବେ। ବର୍ତ୍ତମାନ ଆଜି 37ତମ କାର୍ତ୍ତିକ ପୂର୍ଣ୍ଣିମା ଉପଲକ୍ଷେ ଆମର ମୁଖ୍ୟ ଅତିଥି ଆଜି ଆମ ଖୈରମାଲ ଗ୍ରାମରେ ଉପସ୍ଥିତ ରହି ଆମକୁ ଉତ୍ସାହିତ ଦେଇଥିବାରୁ ତାଙ୍କୁ ଆମର ଗୋପବନ୍ଧୁ ଅନୁଷ୍ଠାନ ତରଫରୁ ହାର୍ଦ୍ଦିକ ଅଭିନନ୍ଦନ ଜଣାଉଛୁ। ସେ ମଧ୍ୟ ଆମକୁ କିଛି ସଂକ୍ଷିପ୍ତରେ ଉଦ୍ବୋଧନ ଦେବେ। ଆଜିର ଶୁଭ ସନ୍ଧ୍ୟା, ଶୁଭ ସନ୍ଧ୍ୟାର ନାଟକକୁ ଅଶେଷ ଅଶେଷ छीटा जवानी के उड़े दहो मना। ଓଁକାର, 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 ଓଁକାର। କଳାହାଣ୍ଡି ଅଧିଷ୍ଠାତ୍ରୀ ମାଗୋ ମାଣିକେଶ୍ୱରୀ, ତୁମ ନାମ ଗାଉଛି ପୁଣି କରେ ଗୁହାରି, ଉଦ୍ଧାର କର ଗୋ ମା। ମା ମାଣିକେଶ୍ୱରୀ ନମୋ ନମଃ, ମା ମାଣିକେଶ୍ୱରୀ ନମୋ ନମଃ, ମା ମାଣିକେଶ୍ୱରୀ ନମୋ ନମଃ, ମା ମାଣିକେଶ୍ୱରୀ ନମୋ ନମଃ। ଆସ ମୋର ପ୍ରିୟ ସଙ୍ଗିନୀ, ବାହୁରେ ଦିଅ ଧରା, ତୁମକୁ ପାଇ ମୁଁ ଯେ ସତେ ପାଇଛି ଖୁସି ଧରା। ଏ ନାତିଆ! ଏ ଗୁରୁ! ଟଙ୍କିଆ ରେ! ଏ ବବି! ସୋ ଫ୍ରେଣ୍ଡସ୍ ମାନେ, ପହେଲା ତ ଭେଟ୍ ନେମା। ଆକ୍ଚୁଆଲି କାଣା ହେଲା କି, ଏ ହସବାର ରାଜ ବି ଅଛେ। ମୁଇଁ ଭିଡ଼ିଓଟା ଷ୍ଟାର୍ଟ ନାଇଁ କରିଥି ଆର୍ ସୁଖେ ସୁଖେ ଏନ୍ତା ନି କରି ଦେଖଉଥିଲି। ସରି, ସରି, ସରି ବନ୍ଧୁ, ସରି। ଆଉ ଆମର୍ ଯେ କି କଲମପୁର ନାଟର, ନାଟ୍ୟ ଜଗତର ବିୟୁଟି କୁଇନ୍ ହିରୋଇନ୍ ଆମର୍ ଯେ କି କ୍ଷୀରୋଦ ସାହୁ। ଯୋନ୍ ତାକର୍ ଟିକେ ମିଲମା, ତାକର୍ନୁ କିଛି ଦୁଇ ପଦ ଶୁନିନେମା। ସେଟା ଗୋଟେ ଏନ୍ତା ଲୋକ୍ ଏ, ତାକର୍ ସାଙ୍ଗେ କିଛି କଥାବାର୍ତ୍ତା ହେଲେ ମାନେ ଦିଲ୍କେ ଟିକେ ହାଲକା ଲାଗ୍ସି। ତ ଚାଲନ୍। ହ୍ୟାଲୋ ବନ୍ଧୁ, କେନ୍ତା ଅଛ? ଭଲ୍ ନା ବୁଢ଼ା, ଆରୁ ତମେ କେନ୍ତା ଅଛ କୁହ? ମୁଇଁ ଟିକେ ଭଲ୍ ନାଇଁ। ଆଜି ପାଖାପାଖି ଓପନିଂ ଦିନ ଆସିଥିଲ ନା? ହୁଁ। ଭ୍ଲଗ୍ ଫ୍ଲଗ୍ ନାଇଁ ବନେଇ ନା ପରା ଲାଗ୍ସି। କଲମପୁର ନାଟର ଏଇଟା ମୋର ସେକେଣ୍ଡ ଭ୍ଲଗ୍ ହେବା। ସେକେଣ୍ଡ। ଆର୍ ସେକେଣ୍ଡ ସୁଟିଂ ହେବା, ସେକେଣ୍ଡ। ତମର ଭିଡିଓ ନା ମୋର ଚାର୍, ପାଞ୍ଚ, ଛଅ ନମ୍ବର ଥର ବି ହେଇଯିଥିବା ନା ଭ୍ଲଗ୍? ହେଇଥିବା। ତମର ଚ୍ୟାନେଲ୍ ରେ? ହେଇଥିବା। ବାକି ବହୁତ ଦିନ ପରେ ଆସଲେ ଆଡ଼େ, ଖୁସି ଲାଗଲା ବୁଢ଼ା। ଚେହେରାଟା ବି କରବା ପରା ଲାଗୁଛେ, ଯାହା ଜନା ପଡୁଛେ ଯେ। ଚିହ୍ନବ ଭାଇ ଏବେ। ହଁ, ଚିହ୍ନବେ। ଆରେ ଦେଖ, ହଁ। ନାଇଁ, ଖର୍ଚ୍ଚା ବିର୍ଚା କାରଣ କାଣା ଯେ ମୁଇଁ କହିଦେବି ଯେ। କର୍ମୁ। ଦେଖ ବୁଢ଼ା, ତମର ଦୁକାନ ଆଗଲି କେଡ଼େ ଥିଲା? ହଏ। ଏବେ କେଡ଼େଟା ହେଇଛେ? ଏ, ବହୁତ ବଢ଼ିଛେ। ତ ଆଗଲି କେତେ ଟଙ୍କା ଖର୍ଚ୍ଚା କରୁଥିଲ? ଆଗ ଟଙ୍କା 5000। ନାଇଁ କରୁଥି ବଲ ହୋ। ତ ଏବେ ତ ଖର୍ଚ୍ଚା କରବାର ପଡ଼ବା। ହଁ, ଯେ ସେ ଦୁକାନ ତ ଓପନିଂ ନାଇଁ ହେବା ତା, ଏବେ ତକ୍ ବି। ଚାଲ ଯିବା, ଏବେ ଓପନିଂ କରିଦିଅ, ଭାଗମୁ ଆମେ। ଯେ ନାଇଁ, ଆମର ଦର୍ଶକ ମାନକେ କିଛି କହନ୍ ପ୍ୟାର ସେ। ଆକ୍ଚୁଆଲି ଲୁକ୍ ତ କମେଡିଆନ ପରା ହେଇଛେ ଯେ, ବାକି ହିରୋଇନ ରୋଲ ଏକା କରସି। ନାଇଁ, ହେଲେ ବି କିଛି ଉତ୍ସାହିତ। ନାଇଁ, ସେ ମକେ ଚିନୁ ତାକେ ଦେଖଲା ଲାଜ ଲାଗୁଛେ ନେ। ଚିନୁ ବାଟ ସେଟା ତ। ନାଇଁ, ସେଟା ନାଇଁ ସେ। ହଁ? ଏଟା ନୂଆ ବ୍ଲୁଟୁଥ ଗୁଟେ ଘିନିଛେ, ଦେଖେଇ ଦିଅ। ତ ମ୍ୟାଡମକେ ତ ଭେଟନୁ, ସାର୍କେ ଟିକେ ଭେଟନମା, ଯିଏ କି ନାଟ୍ୟ ଜଗତର ବହୁତ ବଡ଼ ମ୍ୟୁଜିକ ଡାଇରେକ୍ଟର ଗୁଟେ। ଆଉ ମାନେ ବହୁତ, ଆକ୍ଚୁଆଲି ସତ୍ କହେବାକେ ଗଲେ ଫ୍ରେଣ୍ଡସ୍ ମାନେ, ବହୁତ ଦିନ ପରେ ଆମେ ଆଜି ଶଲା ଭାଟ ଟିକେ ମିଶମୁ, ବହୁତ ଖୁସି ଲାଗୁଛେ। ଆଉ ମୋକେ ଧରି ନେବେ ପରେ କେନ୍ ନାକେ ଆରୁ ବୋଲେ ତାଙ୍କର ଗାଁ ଧରି ନେବେ, କୁକୁଡ଼ା କୁକୁଡ଼ି ମାରବେ ବୋଲଛନ୍। ଆଉ ତ କିଛି ନାଇଁ, ବେଶୀ କିଛି ନାଇଁ କହେ ନା, ଚାଲନ୍। ପହିଲା ତୁମର ଭାଟକେ ଜୁହାର। ନମସ୍କାର ସବୁ ଦର୍ଶକ ବନ୍ଧୁ ମନକେ, ୱେଷ୍ଟର୍ଣ୍ଣ ଏକ୍ସପ୍ଲୋର ଯେତ୍କି ବି ଦର୍ଶକ ବନ୍ଧୁ ଦେଖୁଛନ୍, ସବୁ ଦର୍ଶକ ବନ୍ଧୁ ମନକେ ଆମ କଲମପୁର ନାଟକ ଅନୁଷ୍ଠାନ ତରଫରୁ, ମା ତାରିଣୀ କଳା ପରିଷଦ ତରଫରୁ ସମସ୍ତ ଦର୍ଶକ ବନ୍ଧୁ ମନକେ ହାର୍ଦ୍ଦିକ ଶୁଭେଚ୍ଛା, ଅଭିନନ୍ଦନ। ଆଉ ସବୁ ଦର୍ଶକ ବନ୍ଧୁ ମନକେ ଗୋଟେ ଜିନିଷ ଅନୁରୋଧ ନିହାତି କରବି ଯେ ଆଜିର୍ ଭ୍ଲଗ୍ ଯିଏ ବି ଦେଖୁଛନ୍, ଦୟାକରି ଭିଡିଓକେ ସେୟାର କରନ୍। ସେୟାର କଲେ ସବସ୍କ୍ରାଇବର ବଢ଼ବା ଆଉ ଭ୍ୟୁ ବି ବଢ଼ବା। ଆଉ ବହୁତ ସୁନ୍ଦର ସୁନ୍ଦର ଭିଡିଓ ଦ ୱେଷ୍ଟର୍ଣ୍ଣ ଏକ୍ସପ୍ଲୋରରେ ଆସବା ଲାଗି ଯାଉଛେ ଆମର କଲମପୁର ନାଟକର। ଆଜି ବୋଲେ ଫାର୍ଷ୍ଟ ଟୁ ଲାଷ୍ଟ ଭିଡିଓ ସୁଟ୍ ହେଇଛେ। ତ ନିହାତି ଦର୍ଶକ ବନ୍ଧୁ ମନକେ ରିକ୍ୱେଷ୍ଟ କରିବି, ଭିଡିଓକେ ସେୟାର କରନ୍ ଆଉ ଚ୍ୟାନେଲ୍ ପ୍ରତି ଆପଣ ମାନଙ୍କର ଆନ୍ତରିକତା, ଆପଣ ମାନଙ୍କର ଭଲ ପାଇବା ସବୁବେଳେ ରଖିଥିବେ। ଆଉ ଟିକେ ଆଗରୁ ଯେନ୍ଟା କହିଲେ ଆମର ସାଗର ଯେ ନାଟ୍ୟ ଜଗତର ବଡ଼ ମ୍ୟୁଜିକ୍ ଡାଇରେକ୍ଟର, ହେନ୍ତା କିଛି ନାଇଁ ସେ, ହେନ୍ତା ମୁଇଁ ବଡ଼ କିଛି ମ୍ୟୁଜିକ୍ ଡାଇରେକ୍ଟର ନାଇଁ ସେ। ଯାହା ବି ଆପଣ ମାନଙ୍କର ଆଶୀର୍ବାଦରୁ, ଆପଣ ମାନଙ୍କର ଭଲ ପାଇବାରୁ ଆମେ ତିଆରି ହେଇଛୁଁ। ଆପଣ ମାନେ ଆମକେ ପସନ୍ଦ କଲେ, ଆପଣ ମାନେ ଆମର କଳାକାର, ଆମର କାରିଗରୀ, କଳା କାରିଗରୀ ଦେଖିଲେ, ପସନ୍ଦ କଲେ, ସେଥିର୍ ଲାଗି ଏକା ଆମେ ଯାହା ବି ହେଇଛୁଁ। ବେଶୀ କଥା କହିଦେଲେନୁ, ବୋର୍ ହେଇଯିବେ ଦର୍ଶକ। ନାଇଁ, ନାଇଁ, ନାଇଁ। ଆକ୍ଚୁଆଲି ଯାହା ବି କହୁଛ, ତମେ ପୁରା ଫେକ୍ କଥା କହୁଛ, ହେନ୍ତା ନାଇଁ ସେ। ଆଉ ଆକ୍ଚୁଆଲି ଫ୍ରେଣ୍ଡସ୍ ମାନେ, ନୂଆ ଲୋକ୍ ନାଇଁ କହିପାରନ୍। ଏକ୍ସପିରିଏନ୍ସ ଲୋକ୍ ହେ, କେଡ଼େ ବଡ଼ ୟୁଟ୍ୟୁବର ଗୁଟେ, ଖାସ୍ ଆମର ଲାଗି ବଡ଼ ୟୁଟ୍ୟୁବର, ବାକି ଲୋକର ଲାଗି ମୁଇଁ ନାଇଁ କହେବା, କିନ୍ତୁ ଆମର ଲାଗି ବଡ଼ ୟୁଟ୍ୟୁବର ହେ। ଆରୁ ସେଥିର୍ ଲାଗି ବଡ଼ କିଛି ନାଇଁ ସେ ସାଗର, ବଡ଼ ହେନ୍ତା କିଛି ନାଇଁ ସେ, ଆମେ ସବୁ ହେନ୍ତା ବି ତ ବଡ଼ ହେ ନା। ହଁ, ହେନ୍ତା ସବୁ, ତିନି ଲୋକ ଭିତରେ ବଡ଼ ଏକା। ନାଇଁ, ଆକ୍ଚୁଆଲି କଳାକାରଙ୍କର ଏଟା ହଉଛେ ଯେ ଆମେ ଦର୍ଶକର ହାତିଆର। ୟୁଟ୍ୟୁବର ହେଲେ କି କଳାକାର ହେଲେ କି ଯାହା ବି ହେଲେ, ଦର୍ଶକ ବିନା ଆମେ କିଛି ନାଇଁ ସେ। ୟୁଟ୍ୟୁବ ବି ହେଲା, ଦର୍ଶକ ନାଇଁ ଦେଖିଲେ ୟୁଟ୍ୟୁବ କିଛି ନାଇଁ ସେ। ଆମେ ନାଟ କରି ଆସୁଛୁଁ, ନାଟକ ଦେଖଉଛୁଁ, ନାଟକ ପରିବେଷଣ, ଦର୍ଶକ ନାଇଁ ଦେଖିଲେ, ଦର୍ଶକ ପସନ୍ଦ ନାଇଁ କଲେ ସେ ନାଟକର କିଛି ମୂଲ୍ୟ ନାଇଁ। ଆଜି ସକାଳୁ ଯାହା ବି ହଉ, ଗୋଟେ ଦୁଇ ଜଣ ବି ଆସିଲେ, ନାଟକ ଭଲ୍ ହେଲା ବୋଲିକିନା ଯାହା ବି କହିଲେ, ସେଥିରେ ଏକା ଆମର ସେଟା ସାର୍ଥକତା, କଳାକାରର ସାର୍ଥକତା ସେଟା। ଆମେ ଯେନ୍ଟା ଆଗରୁ ମାନେ ଭାବିକିନା ଅନୁଷ୍ଠାନ ଆରମ୍ଭ କରିଛୁଁ, ମାନେ ଦର୍ଶକର ଭଲ ପାଇବା, ଦର୍ଶକ ମାନଙ୍କର ମନୋରଞ୍ଜନ କରବାଟା, ସେ ଜିନିଷ ଏକା ଆମେ ଭାବିକିନା କରିଛୁଁ। ସେଟା ଏକା ଦର୍ଶକ ଭଲ ପାଇଲେ ଆମର ଲାଗି ସେତ୍କି କାଫି। ତ ଫ୍ରେଣ୍ଡସ୍ ମାନେ, ଆମର ଭାଟୁ କହୁଛନ୍ କି ଇ ଜାଗାରେ ବେଶୀ କହିଦେଲି ବୋଲି, କିନ୍ତୁ ଆର୍ ଗୋଟେ ବଢ଼ିଆ କଥାଟେ କହିଦଉଛେଁ। ଇ ଭିଡିଓ ପରେ ନେକ୍ସଟ ଯେନ୍ ଭିଡିଓ ମୁଇଁ ଆପଣମାନକେ ଦେଖାବି, ସେଟା ହେଲା ଭାଟର ଗୋଟେ ପର୍ସନାଲ ଭିଡିଓ ଏ। ଯେନ୍ଟା କି ସେନେ ଆମେ କେନ୍ତା ମାରଧର ଲାଗମୁ, ସେ ଭିଡିଓଟା ଅଛେ, ସେଟା ଭଲସେ ଦେଖିନେବେ। ନାଇଁ, ସେଟା ଆକ୍ଚୁଆଲି ସୁଟ୍ ହେବା, ଏବେ ସୁଟ୍ ହେବା ଗୋଟେ ସାକ୍ଷାତକାର ଭିଡିଓ, ଗୋଟେ ପୋଡକାଷ୍ଟ ଭିଡିଓ ଗୋଟେ ଆସବା। ଇ ଭିଡିଓ ଆପଣ ଦେଖି ସାରଲା ପରେ ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ଚ୍ୟାନେଲକେ ସେୟାର କରୁନ୍, ସବସ୍କ୍ରାଇବ କରିକିନା ରଖିଥଉନ୍। ଏଟା କାଣା? ଭିଡିଓ ଛାଡ଼ବା ଟପିକ ପକେଇଛ ବୋଇଲେ ତ। ଦର୍ଶକ ବନ୍ଧୁ ମାନେ ଯଦି ସେୟାର ନାଇଁ କରିଛନ୍, ରିଣ୍ଟୁକେ ଠୁକମୁ ନା। ଆପଣ କାଲି ଦାଦା। ତ ଦର୍ଶକ ବନ୍ଧୁ, ନିହାତି ଭିଡିଓ ସେୟାର କରୁନ୍ ଆଉ ସବସ୍କ୍ରାଇବ କରିକିନା ବେଲ୍ ଆଇକନ୍‌କେ ଦବେଇକିନା ରଖିଥିଅନ୍। ଆଗକେ ଆଉ ସୁନ୍ଦର ମୋର୍ ପୋଡକାଷ୍ଟ ଭିଡିଓ ଆସବା, ଆଉ କଲମପୁର ନାଟକର ଭିଡିଓ ଆସବା। ତାପରେ ରିଣ୍ଟୁ ଭାଇ ବହୁତ ମଜା ମସ୍ତି କରିଛନ୍ ଭିଡିଓରେ, ସେ ଭିଡିଓ ମାନେ ବି ଆସବା। ଆଜି କେନ୍ତା କେନ୍ତା ଆକ୍ଟିଂ କରିଛନ୍, ସେ ଜିନିଷ ମାନେ ଦେଖି ପାରବେ। ଷ୍ଟେଜରେ ତାଙ୍କର ଆଜି କେନ୍ତା ସ୍ମାଇଲନେସ୍ ଥିଲା। ହଁ। ସ୍ମାଇଲନେସ୍ ର କାରଣ ନାଇଁ କହୁନା, ହଁ। ତ ସେ ଜିନିଷ, ନିହାତି ଦର୍ଶକ ବନ୍ଧୁ ମାନକେ କହିବି, ଲାଇକ୍ କରନ୍, ସେୟାର କରନ୍, ସବସ୍କ୍ରାଇବ କରନ୍। ଆର୍ ଲାଷ୍ଟକେ ଗୀତ ପଦେ ଗାଇ ଦିଅ ତମର ନାଟ୍ୟ ଜଗତ ପଦେ, ଗୁଟେ ପଦ ପ୍ଲିଜ। କାଏଁ ଗୀତ ଗାଇବି କୁହ? ଯା ଗୀତ ବି ଆସ। ଲଚକ ମଣି। ହଁ। ହେତେ ଭିଡିଓ ଟିକେ ଛାଡ଼ବ ଚିନୁଦାରଟା, ଅଟା ହଲେଇଲାଟା। ଆଜିକାଲି ଆମେ ତ ଡ୍ୟାନ୍ସ କରୁଥିଲୁ, କରୁଥିଲୁ, ଚିନୁଦା ବି ଅଟା ହଲେଇ ଶିଖିଲେ, ଯାହା ହଉ। ନାଇଁ, ନାଇଁ, ଅଟା ହଲା ନାଇଁ ସେ, ସେଟା ଆକ୍ଚୁଆଲି ଲଚକ ମଣି ବୋଇଲେ ଅଟା ମଲକି ଯେସି, ଲଚକି ଯେସି। ଲଚକି ଯେସି। ଏନ୍ତା ହେସି। ତ ମୁଇଁ କେନ୍ତା ନ ଭାବି, ଇଟା ପଏଣ୍ଟ ଗୋଟେ ବାହାରି ଗଲା ଯେ। ହଁ। ଲଚକ ମଣି, ଆ। ସେଟା ଅଟା। ଆରେ ଭାଇ, ଇଚ୍ଛା ଥିଲେ ଉପାୟ ମିଲେ। ଏ ଲୋକର ଇଚ୍ଛା ଥିଲା, ଉପାୟ ମିଳିଗଲା। ଯେ ନିହାତି ଇଣ୍ଟ୍ରୋଡ୍ୟୁସ କରାବା ଲାଗି ଚାହିଁବି ଇଆଡ଼େ। ତ ବହୁତ ବହୁତ ଟିକେ ଆମର ଇଆଡ଼େ ସିଦ୍ଧାନ୍ତ ଭାଇ। କହ, କହ। ଏ, ଆସ। ତ ଆମର ଭାଟୁ ଏବେ ଇଣ୍ଟ୍ରୋଡକ୍ସନ କରାବା ଲାଗି ଯାଉଛନ୍ ଗୋଟେ ବହୁତ ବଢ଼ିଆ ଗୋଟେ ଲୋକର ସାଙ୍ଗେ। ତ ଭାଇ, ପ୍ଲିଜ। ନାଇଁ, ଆକ୍ଚୁଆଲି ଟିକେ ଆସ, ଶୁଣ, ଯଦି ଭିଡିଓ ଅନ୍ ହେଇଛେ। ସିଦ୍ଧାନ୍ତ ଆର୍ ସାଇରାମ ସେ ସବୁବେଳେ ଲାଜେ ହେସନ୍ ଭିଡିଓରେ ଆସବା ଲାଗି। ତ ଆକ୍ଚୁଆଲି ମତେ ଟିକେ ବିଦାୟ ଦିଅନ୍, ମୁଇଁ ବହୁତ ଗପି ଦେଲି ନା, ଦର୍ଶକ ବନ୍ଧୁ ମାନେ ଖାଲି ମୋର୍ କଥା ଶୁଣି। ଆକ୍ଚୁଆଲି ସତ୍ କହବାର୍ ଗଲେ ଫ୍ରେଣ୍ଡସ୍, ମୁଇଁ ପୁରା ଖୁଲା କଥା କହି ଦଉଛେ, ଖୁଲମ ଖୁଲା। ସକାଲ ପାଇଲା ଝାଡ଼ା ତ ଲାଗୁଥିବା, ସେଥିର୍ ଲାଗି ଇଟା ଆମର ଭାଟୁ ହରବର ହଉଛନ୍। ତ ଚାଲନ୍, ଏ ଚିନୁ ଭାଟୁକେ ଆର୍ କ୍ଷୀରୋଦ ସାହୁକେ ମୋର୍ ଦିଲ୍ ସେ ଧନ୍ୟବାଦ ଯେ ମତେ ଟିକେ ଟାଇମ୍ ଦେଲେ ଆଉ ଦୁଇ ପଦ କଥାବାର୍ତ୍ତା ହେଲେ। ଆଉ ଇଟା ରଖିଥ ଏ ଟୁପି, ଏବେ ଆମେ ଏ କେନାଲ ନେ ଗାଧମା ଯେ ଚିଙ୍ଗିରି ଗିରିମା, ବଢ଼ିଆ କାମ ଦେବା। ଚିରି ହେଲାନ। ଚିରି ତ ହେଲାନ ଯେ ତମର ଏଇ ସାର୍ଟ ତ ସବୁ କଣା କଣା ହେଇଛେ, ଏଇଟା କେନ୍ତା? ବ୍ୟାକ୍ ସାଇଡ୍ ଦେଖି ପାରୁଥିବେ। ଲାଜେଇ। ତାବଲିଷ୍ଟ, ଲାଜେଇ, ଲାଜେଇ, ଲାଜେଇ ବାଳକ ଏଇଟା, ଲାଜେଇ। ଭାଇ, ତମେ ଗୋଟେ ନିଜେ କଳାକାର, ତମେ ଯଦି ଏନ୍ତା ଲାଜବ ବୋଲେ। ନାଇଁ, ତାକର ପିଲାମାନେ ଆକ୍ଚୁଆଲି ସତ୍ କଥା କହବାର୍ ଗଲେ ନାଇଁ ଜୁରବାର୍ ତା। ନାଇଁ। ମୁଇଁ ତ ନାଇଁ ଜୁରବାର୍ ତା। ଆମେ ମାନେ ସେ ଜୁରା ଜୁରି ହେଇଗଲୁ ନା, ବାଲ୍ ପାଚି ଗଲା ନା, ହଁ, ହଁ, ହଁ। ହେଥିର୍ ଲାଗି ଆମେ ଆସିକରି ଫୋଡ଼ ଫାଡ଼, ଫୋଡ଼ ଫାଡ଼ ହେଇଯାଉଛୁ। ମୋର୍ ଯେତ୍କି ବି ଅଛନ୍ ଆମର୍, ମୋର୍ ସାଙ୍ଗେ, ମୋର୍ ରାଇଟ୍ ହ୍ୟାଣ୍ଡ ଆଉ ଲେଫ୍ଟ ହ୍ୟାଣ୍ଡ, ସାଇରାମ ଆଉ ସିଦ୍ଧାନ୍ତ, ଦୁଇ ଜଣ ମାନେ ଛୋଟିଆ ପିଲାମାନକେ ନିକେ ଖନ୍ ଦଉଛନ୍ ତମକେ, ନାଇଁ କେଁ? ତମର ଖନ୍ ସମ୍ଭଲଉଛନ୍। ଖନ୍ ସମ୍ଭଲଉଛନ୍, ମୋର୍ ଦୁଇଟା ହାତ୍ ସେଟା। ଦୁଇଟା ହାତ୍, ଦୁଇଟା ଅଙ୍ଗ କେଁ? ହଁ। ତ ଚାଲନ୍, ବହୁତ ବହୁତ ଧନ୍ୟବାଦ। ନେକ୍ସଟ ରିଣ୍ଟୁ ଭାଇ ହଉଛନ୍ ଅଟା। ବୋଲେ ମେରୁଦଣ୍ଡ। ଅଟା, ଅଟା। ଅଟା କି ମେରୁଦଣ୍ଡ? ଓ, ନାଇଁ, ଅଟା, ଅଟା, ଯେନ୍ ଆ କରୁଛନ୍ ଯେ। ଅଟା ସେଟା। ଆଚ୍ଛା। ଲଚକ ମଣି। ଯେ ତମର ପାଟିରୁ ଟିକେ ଆ ବାହାରିବା କଥା। ସେଟା ଆମେ ଖାଲି ସେଟା ଆକ୍ସନ କରମୁ। ବାକି ଗୁଟେ ଜିନିଷ କହିବି ହୋ, ତମେ ଆଜି ପାହାନ୍ତିଆ ପାହାନ୍ତିଆରେ ଲୋକମାନଙ୍କୁ ଡରାଇ ଦେଲ, ପିଲା ଛୁଆ ମାନକେ। କାଣା ହେଲା ଯେ? ଯେନ୍ ପ୍ରକାର ରାଜ ମୁଭିର ଆରୁ ଆମର୍ ସେ ଆମର୍ ଶୈତାନ ସାଧକ ବାହାରିଲା। ଶୈତାନ ସାଧକ ବାହାରିଲା ବେଲେ। ହେଁ? ନାଇଁ, ସେଟା ନାଇଁ। ଚାଲ, ଗୁଟେ ୟୁନିକ୍ ଜିନିଷ ଗୁଟେ ଦେଖବା ଲାଗି ମିଲୁଛେ ୟାର, ସେଟା ବଡ଼ କଥା ହେ। ଆକ୍ଚୁଆଲି ସେଟା ଷ୍ଟୋରି ମାଗୁଛେ ସେ ହିସାବରେ, ସେଥିର୍ ଲାଗି ତାପରେ ଷ୍ଟୋରିକେ ଟିକେ ମାନେ ସେ ଚରିତ୍ରକେ ଟିକେ ଜୀବନ୍ତ କରବା ଲାଗି ସେଟା ହେନ୍ତା କିଛି। ନାଇଁ ୟାର, ସତ୍ କହବା ଗଲେ ଷ୍ଟାର୍ଟିଂରୁ ଯାହା ଥିଲା ଏବେ ବହୁତ, ମାନେ ବହୁତ ଚେଞ୍ଜ କରିଦେଇଛ ୟାର, ବହୁତ ସୁଧରେଇ ଦେଇଛ। ମୁଇଁ ତ ଯେନ୍ ପ୍ରକାର ଆହୁରି ଦର୍ଶକ ମନର ଆଶୀର୍ବାଦ ରହୁ, ଦର୍ଶକ ମନର ଭଲ ପାଇବା ରହୁ ଆମର ଅନୁଷ୍ଠାନ ପ୍ରତି, ମା ତାରିଣୀ କଳା ମଣ୍ଡପ ପ୍ରତି। ଚିନୁ ଭାଇକେ ସବୁ ଲୋକ ଭଲ ପାଏସନ୍। ସେଟା ତ ଆପଣ ଓପନଲି ଏବେ ଗୁଟେ ଲୋକ, ଗୁଟେ ଭାଇ କହିଲେ ପରେ ହୋ, ସୁର ସଙ୍ଗମ ବୋଲି କରି, ହାଁ? ସୁର ସଙ୍ଗମ ଏଣ୍ଟରଟେନମେଣ୍ଟ। ତ ପ୍ଲିଜ, ମୋର୍ ଖାତିର୍ ଆମର୍ ଆଜ୍ଞାକେ ଟିକେ ଇଣ୍ଟ୍ରୋଡକ୍ସନ୍ ଟିକେ କରାଇ ଦିଅ। ନିହାତି, ନିହାତି। ଆମର୍ ମା ତାରିଣୀ କଳା ପରିଷଦ ନାଟକ ଅନୁଷ୍ଠାନର ମ୍ୟାନେଜର ଆଉ ଆମର୍ ନାଟକର ଭିଲିଆନ, ଯେନ୍ଟା କି ଆପଣ ତ ମେନ୍ ଭିଲେନ୍, ଆମେ ହେଲୁ ଆପଣଙ୍କ ଚାମଚା। ଆମ ନାଟକର ଡାଇଲଗ ଅଛେ ସେଟା। ମ୍ୟାନେଜର ମାମୁଁ, 20 ଟଙ୍କା ଦିଅ। ନିହାତି, ନିହାତି ଯିବା। ଫୋନ୍ ପେ, ଫୋନ୍ ପେ, phone pay ଅଛି, ଫୋନ୍ ପେ କରିଦେମା। ନିହାତି ଇଣ୍ଟ୍ରୋଡକ୍ସନ କରାବି ଭକ୍ତ ପ୍ରସାଦ ମାଝୀ, ଭକ୍ତ ରାମ ମାଝୀ। ଭକ୍ତ ରାମ ମାଝୀ। ହଁ, ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ଜୟ ହନୁମାନ। ତ ନିହାତି ଆମର ଦର୍ଶକ ବନ୍ଧୁ ମାନକେ ଗୁଟେ ନୂଆ ଚେହେରା, ନୂଆ ଭିଲିଆନ, ଖାଲି ଭିଲିଆନ ବୋଲି କରି ନାଇଁ ସେ, ଆମର ହିରୋଇନ କିଛି ପରିମାଣରେ ପୁରୁଣା, ସେ ବି ବେଶୀ ପୁରୁଣା ନାଇଁ ସେ, 2 ବର୍ଷ ହେଇଛେ ହିରୋଇନ କରିକିନା, ସେ ବି ନୂଆ। ତାପରେ ଆମର ହିରୋ, ଇଭେନ୍ ଟେକ୍ନିସିଆନ, ତାପରେ ଆମର ଯେତ୍କି ଷ୍ଟେଜ କାମ କରବା ଲୋକ ହେଲେ, ଲାଇଟ୍ କାମ କରବା ଲୋକ ହେଲେ, ସାଉଣ୍ଡ କାମ, ରୁଲ୍ କରବା ଲୋକ। ଆଚ୍ଛା, ଏତ୍କି ତ କହିଲେ। ନାଟକରେ କିଏ କେବେ ନାଇଁ କାମ କଲା ପିଲାମାନେ ଆମର ଅନୁଷ୍ଠାନରେ କାମ କରୁଛନ୍। କାମ କରୁଛନ୍। ଇ ବର୍ଷ ଆସିଛନ୍। ମାତ୍ର ଏ 17-18ଟା ଷ୍ଟେଜ ହେଇଛେ, କାମ କରୁଛନ୍। ନୂଆ କଳାକାର, ନୂଆ ଟେକ୍ନିସିଆନ, ନୂଆ, ସବୁ ନୂଆ। ସବୁ ନୂଆ, ନୂଆ ଚେହେରା, ନୂଆ କଳାକାର, ସବୁ ନୂଆ। ସେ ନୂଆ ଚେହେରା ମାନକେ ଆଣିକରି ଆସିଛୁ। ଦର୍ଶକ ବନ୍ଧୁ, ଆପଣ ମାନଙ୍କର ଆଶୀର୍ବାଦ ଆମର ମୁଡ଼େ ସବୁବେଲେ ଥାଉ। ଏଇଟା ଏକା ଆମର, ବେଶୀ କଥା କହିଦେଲି ନା ମାମୁଁ, କୁହ। ଆରୁ କିନ୍ତୁ ଆର୍ ଗୋଟେ କଥା, ଆର୍ ଗୋଟେ ଜିନିଷ ଦେଖବାର୍ ଲାଗି ମିଲୁଛେ, ସେଟା ମଜା ଲାଗୁଛେ ଯେ ତମର କଳାକାର ମାନେ ଯେନ୍ ଅଛନ୍, ଚେଞ୍ଜିଂ ହେଇ ହେଇ ରୋଲ୍ କରୁଛନ୍। ଗୋଟେ ଷ୍ଟେଜରେ ନାଚୁଛନ୍ ଗୋଟେ ଅଲଗା ଆକ୍ଟିଂ ନେ, ଆର୍ ଗୋଟେ ଷ୍ଟେଜରେ ଆର୍ ଗୋଟେ ଲୋକ ଅଲଗା ଆକ୍ଟିଂରେ ନାଚୁଛେ। ବୋଇଲେ ସେଟା କେନ୍ କଥା? ବୋଇଲେ ନାଇଁ ବୁଝିଲ? ନାଇଁ ବୁଝିଲି। ବୋଇଲେ ଆକ୍ଚୁଆଲି ସତ୍ କହେବାକେ ଗଲେ ମୁଇଁ ଯେନ୍ଟା ଷ୍ଟାର୍ଟିଂରୁ ଆଗରୁ ମାନେ ଦେଖିଥିଲି, ଯେନ୍ଟା କି ଆଜ୍ଞା ଥିଲେ ସେନାପତି ରୋଲ୍ କରୁଥିଲେ। ହଁ କି ନାଇଁ? ହଁ। ତ ଏବେ ମୁଁ ଫଟ୍ କରି, ଏବେ ଦେଖୁନ୍, ସେ ଯଦି ସେନାପତି ରୋଲ୍ ଥିତେ ବୋଇଲେ ସେନାପତି ଆଜ୍ଞା ସାଙ୍ଗେ ଟିକେ ଇଣ୍ଟ୍ରୋଡକ୍ସନ୍ କରେଇ ଦିଅ ବୋଇଲେ କହିଥିତି। କିନ୍ତୁ ସେ ଜିନିଷ ମୋର୍ ପାଟିରେ ନାଇଁ ବାହାରିଲା, ତାଙ୍କର ଆକ୍ଟିଂ କାଣା, ତାଙ୍କର ନାଁ କାଣା ମୁଇଁ ତ ନାଇଁ ଜାନି ପାରିଲି। ସେଥିର୍ଲାଗି ଆପଣକେ କହିଲି ଯେ ଇଣ୍ଟ୍ରୋଡକ୍ସନ୍ କରେଇ ଦିଅ ବୋଲିକି। ଆମର୍ ନାଟକରେ ଯେନ୍ ନାଁ ଅଛେ ସେଟା ହଉଛେ ଭିଲିଆନ୍, ମେନ୍ ଭିଲିଆନ୍ ଯେନ୍ଟା, ଫେଲୁ ମହାନ୍ତି। ଫେଲୁ। ନାଁଟା ଟିକେ କମେଡି ଟାଇପର। ହଏ, ହଏ, ହଏ। କିନ୍ତୁ ସେଟା ହଉଛେ ମାନେ ଗୋଟେ ଆକ୍ଚୁଆଲି ନାଟକର ଷ୍ଟୋରିର କିଛି ଅଂଶ କହି ଦଉଛେଁ, ସେଟା ହଉଛେ ଗୋଟେ ଛୋପଡ଼ ପଟ୍ଟି ଭିଲିଆନ୍। ହଁ, ହଁ, ହଁ। ଛୋପଡ଼ ପଟ୍ଟି ଗୁଣ୍ଡା ଗୋଟେ ସେଟା ରହିଥିସି। ତ ତାକେ ରଜା ଘରକେ ନେଇକରି ତାକେ ମହାଜନ ଫାଜନ କରାହେସି, ସେ ଯାଇକିନା କାରସାଦି କରିକିନା, ସେ କୂଟ ଚକ୍ରାନ୍ତ କରିକିନା ନେଇଥିଲା ଭବସତୀ। ସେଟା ତ ନାଟକ, ସବୁ ନାଟକରେ ପାଖାପାଖି ସମାନ ଷ୍ଟୋରି ଏକା ରହିସି। ଖଳ ଚରିତ୍ର, ଖଳ ପ୍ରକୃତି, ଏଇ ଜିନିଷ ଗୋଟେ ନିହାତି ରହିସି। ମାନେ ଭଲ୍ ଅଛେ ହେଲେ ଖରାପ ବି ଅଛେ। ତ ନାଟକରେ ଭଲ୍ ଯେନ୍ଟା, ହିରୋ ଭଲ୍, କିନ୍ତୁ ଭିଲିଆନ୍ ଗୋଟେ ବି ନିହାତି ରହିବାର ଅଛେ। ତ ଭିଲିଆନ୍ ହଉଛେ ଖଳ ପ୍ରକୃତି ଜିନିଷ, ସେ ଜିନିଷଟା ଆମେ ଦେଖାବା ଲାଗି ଚାହେଁଛୁ, ଗୋଟେ ଡିଫରେଣ୍ଟ ନାଁ। ବୋଇଲେ ଭିଲିଆନ୍ ମନର ନାଁ ପ୍ରାୟ ରହିସି ବୀରେନ୍ଦ୍ର ପ୍ରତାପ ସିଂ, ତାପରେ ଆମର ଅଜିତ ଦାସ ଆଜ୍ଞା ନାଁ ମାନେ ବିଭିନ୍ନ ପ୍ରକାର, ବୋଇଲେ ନାଁ ଶୁନଲେ ଗୋଟେ ଭୟଙ୍କର ଲାଗବା। କିନ୍ତୁ ଆମର ରୂପଟା ଭୟଙ୍କର, ନାଁଟା କମେଡିଆନ। କିନ୍ତୁ ନାଁ ବି କମେଡିଆନ ନେସେ, ସେ ନାଁ ବି ଶୁଣିକିନା ନିହାତି ଆଗକେ ଲୋକ୍ ମନେ ରଖବେ ବୋଲିକିନା ଆଶା ରଖୁଛେ। ଦେଖୁନ୍, ମୁଇଁ କହିଲି ପରେ ଆଜ୍ଞା, ଆପଣ ଗୋଟେ ୟୁନିକ୍ ଷ୍ଟାଇଲ୍ରେ ନାଁ ବାଛିକରି ଦଉଛନ୍, ବାସ୍ ସେଟା ଏକା କଥା। ଏଇଟା ଆକ୍ଚୁଆଲି ଆମର ହେନ୍ତା କିଛି ଯୋଗଦାନ ନେସି। ଆମର ଗୁରୁଜୀ ବବରୁ ବାହନ ବାଗ ଆଜ୍ଞା, ତାଙ୍କର ଯୋଗଦାନ, ତାଙ୍କର ଚେଷ୍ଟା, ତାଙ୍କର ନାଁ ବି ସେ ରଖଲାଟା। ନାଁ ବି ସେ ରଖଲାଟା। ବହୁତ ବଢ଼ିଆ। ଆଚ୍ଛା, ଗୁଟେ ଜିନିଷ କହିବି, ଆପଣ ଦୁଇ ଲୋକକେ ପଚରାବି। ଆଜି କଲମପୁର ନାଟ ତ ଏବେ ଏବେ ଷ୍ଟାର୍ଟ ହେଇଛେ। ହଁ, କେତେଟା ଷ୍ଟେଜ୍ ଖଣ୍ଡେ ନାଚଲେ ନା ଆପଣ? ମୋର 18ରୁ 20ଟା ଖଣ୍ଡେ ହେଇଥିବ। 20ଟା, ବହୁତ ବଢ଼ିଆ, ବହୁତ ଖୁସି ଲାଗଲା। ତ ଆମର୍ ଅଞ୍ଚଳରେ, ଆମର୍ ଭବାନୀପାଟଣା ବ୍ଲକ୍, ଆମର୍ ଭବାନୀପାଟଣା ବ୍ଲକ୍ରେ ଏଇଟା ଫାର୍ଷ୍ଟ ଟାଇମ୍ ନାଚଲେ। କେନ୍ତା ଲାଗଲା? ଆମର୍ ଦେବପୁର ଗାଁର ଖଇରମାଲରେ କେନ୍ତା ଲାଗଲା କହନ୍? ଗାଁ ଆକ୍ଚୁଆଲି ନା, ଆର୍ ଗୋଟେ ପଦ କହୁଛେଁ। ଆକ୍ଚୁଆଲି ଗାଁଟା ଟିକେ ଜାଗା ଟିକେ ସର୍ଟ ହଉଛେ, ତାପରେ ଇ ପାଖେ ଆଖେ ବେଶୀ ଲୋକ୍ ନାଇଁ ନା, କିନ୍ତୁ ଇ ନାଟଟା ଯଦି ଆମର୍ ଦେବପୁର ଛକରେ ହେବା ବୋଲେ ଆମର୍ ଯେନ୍ ବଜାର ପଡ଼ିଆ ଅଛି ନାଇଁ କେଁ, ପୁରା ଏରିଆ ଯାକ। ଏବେ ତମେ ଦେବପୁର ଆସ୍ଲା ବେଲେ ରାଇଟ୍ ସାଇଡ୍ ଗୋଟେ ଫିଲ୍ଡ ଦେଖିଥିବ। ହଁ, ହଁ। ହେଡ଼କି ଫିଲ୍ଡ ଗୋଟେ ସ୍କୁଲର ସାମ୍ନା ନା, ହେଡ଼କି ଫିଲ୍ଡ ଗୋଟେ ଅଛେ। ତ ହେନ୍ତା ଜାଗା ନାଇଁ ହେଲେ ଲୋକ୍ ଆର୍ ବହୁତ ଠେସି ହେଇଯିବେ। କାଏଁ ଯେ କି ଇନର୍ ଲୋକମାନେ ତ ସବୁ ସେନକେ ଯାଏସନ୍ ନା ଦଶହରା ବେଲକେ। ତ ଇ ସବୁ ଜିନିଷ୍ ମାନେ ଦେଖିକରି ଆପଣ ମାନକେ କେନ୍ତା ଲାଗଲା, ଯେନ୍ତା କି ନୂଆ କରି ନାଚଲେ ଇ ଷ୍ଟେଜରେ? ଆଜ୍ଞା, ଗୋଟେ କଥା କହିବି, ଆମର୍ ନୂଆ ନାଟକ 10ଟା ଲୋକ୍ ବସିକରି ଦେଖିଲେ ବି ଆମେ ନାଟ ଦେଖାମୁ। ସତ୍ କଥା। ଯେନ୍ ଦର୍ଶକ, 10ଟା ଦର୍ଶକ ବି ବସିକରି ଦେଖୁଛନ୍, ସେ 10ଟା ଦର୍ଶକ ଆମର୍ ଲାଗି 10ଟା ଭଗବାନ ହେ। ଭଗବାନ ହେ। ଦର୍ଶକ ଆମର୍ ଲାଗି ଭଗବାନ ହେ। ଭଗବାନ ଯେହେତୁ ବସିକିନା ଦେଖୁଛନ୍, ଆମେ ଭଗବାନଙ୍କର ସେବା କରବା ଲାଗି ଆସିଛୁ। ନିହାତି। ନିହାତି ସେ ଜିନିଷ ଆମେ ଦେଖାମୁ, କରମୁ। ଆମେ ଯେତ୍କି କଳା ଜାଣିଛୁ, ସେତ୍କି କଳା 10ଟା ଦର୍ଶକ ବସିଥିଲେ ବି ଦେଖାମୁ, ଗୋଟେ ଦର୍ଶକ ବସିଥିଲେ ବି ଦେଖାମୁ, 100ଟା ଦର୍ଶକ ବସିଥିଲେ ବି ଦେଖାମୁ, 1000ଟା ଦର୍ଶକ ବସିଥିଲେ ବି ଦେଖାମୁ। ଯେତ୍କି ଦର୍ଶକ ଥିଲେ, ଯେତ୍କି ଦେଖିଛନ୍, ଫାଷ୍ଟରୁ ଲାଷ୍ଟ ପତେ ଯେତ୍କି ବି ଦର୍ଶକ ଦେଖିଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଯିଏ 5 ମିନିଟ୍ ବି ଦେଖିଛନ୍, ସେମାନକେ ବି ବହୁତ ଧନ୍ୟବାଦ। ଧନ୍ୟବାଦ, ନିହାତି ସତ୍ କଥା ହେ। ତ ଦର୍ଶକ ମାନକେ ଇଟା ଏରିଆ ଛୋଟ ହେଲା କି ଯାହା ବି, ଦର୍ଶକ ଆମର ଲାଗି ତ ଆଭେଲେବଲ। ଆଭେଲେବଲ ଥିଲେ, ମୁଇଁ ବି କହୁଛେଁ ସେଟା, ଆଭେଲେବଲ ଥିଲେ। ଆଉ ବହୁତ ଚେରପ ବି କରୁଥିଲେ। ବହୁତ ଚେରପ ବି କରୁଥିଲେ। ତମର ପଛ୍ ଆଡ଼େ ଯେନ୍ ହଁ, ମୋର ସୈନ୍ୟ ଦଳ ମାନେ ଯେନ୍ ଥିଲେ। ହଁ, ନିହାତି। ବହୁତ ସୁନ୍ଦର ଦେଖୁଥିଲେ ଆଉ ବହୁତ ଚେରପ ବି କରୁଥିଲେ। ଆଉ ଲାଷ୍ଟ ପତେ ଗାଁର ମା ଭଉଣୀ ମାନେ ରହିଲେ ଆଉ ନାଟକ ଦେଖିଲେ, ସେତିକି ଏକା ଆମର ଲାଗି ବହୁତ ଧନ୍ୟବାଦ। ମାମା କିଛି କହିବେ? ଏରିଆ ନେ ଭାନିପାଟଣା, ଦେବପୁର ଏରିଆ। ଆଜ୍ଞା। ଦେବପୁର ଏରିଆ ସବୁ ବହୁତ ବଢ଼ିଆ ଲାଗଲା। ମତେ ତ ବହୁତ ଭଲ୍ ଲାଗଲା। ଏରିଆ ନେ ଡିସିପ୍ଲିନ ପୁରା ବହୁତ ବଢ଼ିଆ, ବଢ଼ିଆ ସେ ନାଟ ଦେଖଲେ, କିଛି ଝଗଡ଼ା କିଛି ନେଇ, ବହୁତ ଶୃଙ୍ଖଳାରେ ଦେଖଲେ। ବହୁତ ବଢ଼ିଆ ଲାଗଲା। ମତେ ତ ଏତିକିଟା 20 ଷ୍ଟେଜ୍ ଭିତରେ କଲୁ ନା, ଏଇଟା ବହୁତ ମତେ ବଢ଼ିଆ ଲାଗଲା। Thank you. ଯାହା ବି ହଉ, ଆମର୍ ଗାଁର ନାଁ ଗୋଟେ ରହେବା କି ଆମର୍ ପଞ୍ଚାୟତ କି ଆମର୍ ଗୋଟେ ଖଇରମାଲ ଗାଁର ନାଁ ଗୋଟେ ରହେବା କି ଆଜ୍ଞା ମାନେ ଆସିକରି ଏତେ ପ୍ରଶଂସା କରି କରି ଯାଉଛନ୍। ରିଏଲ୍ କଥା, ଫେକ୍ କଥା ଏଇଟା ଯେ କି ଆମର୍ ଯେନ୍ ଜାଗାରେ ଭଲ୍ ସମ୍ମାନ ମିଲବା, ଆମେ ସେଟାକେ ଭଲ୍ କଥା ବୋଲମୁ, ହଁ କି ନାଇଁ? ଯେନେ ଖରାପ ମିଲବା, ସେନେ ଖରାପ ମିଲବା। ଆଚ୍ଛା, ଗୋଟେ ଜିନିଷ କହନ୍, ଖାନା ପିନା ସବୁ ଠିକ୍ ଠାକ୍? ସବୁ। ଚା ଫା? ବହୁତ ବଢ଼ିଆ, ବଢ଼ିଆ ଆସଲେ। ଖାନା ପିନା ବି, ଖାଇବା ଲାଗି ବି ଦୁଇଥର ତିନି ଥର ବି ଡାକି ହେଲେ। ବହୁତ ବଢ଼ିଆ ଚା ପାଣି ବି ସବୁ ବହୁତ ସୁବିଧା ଥିଲା। ଆଜ୍ଞା। ଆଜ୍ଞା, ଆପଣର ଯେନ୍ ରୋଲ୍ କରସନ୍, ସେନ ଡାୟଲଗ୍ ପଦେ ଆର୍ ଗୀତ ପଦେ ହେଇଗଲେ ଭଲ୍ ହେତା। ଏନେ ତ ମୋର ଗୀତ ନାଇଁ। ଆଚ୍ଛା, ଠିକ୍ ଅଛି। ହଁ। Red signal is very danger. I mean, Phelu Mohanty. ଆରେ ମୋ ଧନ୍ଦାଟା ହେଉଛି ରେପ୍, ମର୍ଡର, ଚୋରି, ଡକାୟତି। ପୁଣି କଞ୍ଚା ମାଂସରେ ଲୋଭଟା ବେଶୀ। Thank you sir, ବହୁତ ବହୁତ ଧନ୍ୟବାଦ ଟିକେ ଏତ୍କି ଟାଇମ୍ ଦେବାରୁ। ଆଉ ବହୁତ ବହୁତ, ଆପଣଙ୍କ ଡାୟଲଗ୍ ବହୁତ ବଢ଼ିଆ ଲାଗଲା, ବହୁତ ଖୁସି ଲାଗଲା। ତ ଚାଲନ୍, ଆମର୍ ଇ ଖଇରମାଲ ଗାଁର ଯେନ୍ଟାକି ମୁଇଁ ମୋର୍ ନିଜର ମାମୁଁ ଏଖା ଲାଗସନ୍, ଆଉ ଇ ଯେନ୍ କମିଟିର ପ୍ରେସିଡେଣ୍ଟ, ତାକର୍ ସାଙ୍ଗେ ଦୁଇ ପଦ୍ କଥା ଲାଗ୍ମା। ତ ମାମୁଁ ମୋର୍ ନମସ୍କାର। ନମସ୍କାର। ଆଜି ପହଲା ତ ଆପଣର କମିଟି ଯେତେ ଅଛନ୍, କମିଟି ଭାଇ ସବକେ ଧନ୍ୟବାଦ ଦେବି କି ଗୁଟେ, ମାନେ ଗୁଟେ ପୂଜା କରି କରି ଏତେ ସୁନ୍ଦର ବଡ଼ ବଡ଼ ନାଁ ଟାନି କରି କରଉଛନ୍। ତ କେନ୍ତା ବୋଲେ ଆପଣର ୟୁନିଟି କେନ୍ତା ଏତେ ମାନେ ପାୱାରଫୁଲ୍ ଅଛେ? ଆପଣର ଯେତ୍କି ବି ସବୁ ଲୋକ୍ ମିଶିକରି ଅଛ, କେନ୍ତା ଏଇଟା? ଇଟା ତ ତମେ ତ ଆମର୍ ନିଜର ଭଞ୍ଜା। ହଁ। ଆରୁ ତମକେ ସଙ୍ଗେ ଆମର କିଛି ଲୁକାବାର ନାଇଁ ନା। ଇଟା ନାଇଁ। ଇଟା ଆମର୍ ଦେଖ ଭଞ୍ଜା, ପ୍ରଥମ ଆମେ ଗୁଟେ ଲିମ୍ଫଲ ବେଟି କଲୁ, ସେତ୍କି ବେଲେ ଆମେ ୟୁନିଟି କଲୁ। କଲ, ହଁ। ବେଟି ବେଲେ ଆମର୍ ଏକତା ହେଲ। ଏକତା ହେଲୁ। ତାରପରେ ଆମେ ଦେଶ ଭୂଇଁ ମାନେ ଗଲୁ। ଗଲ, ହଁ। ସେନୁ ଆମେ କିଛି ପଇସା ପଠେଇ କରି ଆମେ ସେ ପଇସାକେ ଆମର୍ ସାମାଜିକ ବାଲେ ଏଖା ନିଆ ନେଇ କରି ଆମେ ତାର୍ କନ୍ତର ମୂଲ ସୁଦ ସବୁ ଅସୁଲ କରି ଆମେ ଇ ପଇସାଟା ଆମର୍ ବଢ଼ିଗଲା। ହଁ, ହଁ। ବଢ଼ିଗଲା ପରେ ଏବେ ବର୍ତ୍ତମାନ ଆମେ ଟିକେ ପ୍ରଭୁଙ୍କର ନାଁ ନେଇ କରି ସେ ଲଗେ ଆମର୍ କଲା ପ୍ରଦର୍ଶନ ବି ଟିକେ ଆଗକେ ଆଗକେ ବଢ଼ୁଛେ ଆର୍ ଟିକେ ଏମାଉଣ୍ଟ ଦେଖି କରି ଆର୍। ବହୁତ ଖୁସି ଲାଗଲା ମାମୁଁ କି ଇଟା ଥରେ ବୋଇଲେ ମୁଇଁ ଆଗରୁ ବି ଆଉ 2-3 ବର୍ଷ ଖଣ୍ଡେ ଦେଖିଲି ନା। ବହୁତ ବଢ଼ିଆ ହଉଛେ ଖଇରମାଲ ଗାଁ ବୋଇଲେ କାର୍ତ୍ତିକ ପୂର୍ଣ୍ଣମୀ, ଆମର ଦେବପୁର ପଞ୍ଚାୟତରେ ଖଇରମାଲ ଗାଁ ବୋଇଲେ କାର୍ତ୍ତିକ ପୂର୍ଣ୍ଣମୀ, ଯେନ୍ଟା କି ମାନେ କାର୍ତ୍ତିକ ପୂର୍ଣ୍ଣମୀ ଆମର ଦେବପୁରରେ କେନ ବୋଇଲେ ସେ ବୋଇଲେ ଲୋକ ଜାଣିଛନ୍ତି ଯେ ଖଇରମାଲ ବୋଲିକରି। ହଁ କି ନା, ଆମର ପଞ୍ଚାୟତରେ। ତ ବହୁତ ବଢ଼ିଆ ଲାଗଲା। ତ ଗୁଟେ ଜିନିଷ ପଚରାବି, ଆଜିର ନାଟ କେନ୍ତା ଥିଲା କହ? ଆଜିର ନାଟ ଭଲ୍ ଥିଲା, ଷ୍ଟୋରି ଭଲ୍ ଥିଲା, ଆମର କମେଡିଆନ, ଭିଲିଆନ ମାନେ ବି ଭଲ୍ ଥିଲେ। ନାଚର ଷ୍ଟାର୍ଟିଂ ପୂର୍ବରୁ ଟିକେ ଖଣେ ଲୁଜ୍ ଥିଲା। ହଁ, ଟିକେ ଫିଲ୍ମ ଫୁଲାମ ଦେଖଲା ବେଲେ ଟିକେ ବୋରିଂ ନାଇଁ ଲାଗ୍ସି, ହେନ୍ତା ଏକା। ଆଉ ପ୍ରଥମ, ଦ୍ୱିତୀୟ, ତୃତୀୟ ସିନ୍ ପତେ ଟିକେ ନାଚରେ ଟିକେ ଲୁଜ୍ ଥିଲା। ଲୁଜ୍ ଥିଲା। ପରେ ପୁରା ମେକଅପ୍ ହେଇକରି ଷ୍ଟୋରିଟା ସୁନ୍ଦର ଭାବରେ ବୁଝା। ପୁରା ମସ୍ତ କରି ବୁଝି ପାରିଲେ ତ ପୁରା ଭଲସେ? ଲୋକ୍ ବି ଖୁସି ହେଇଗଲେ। ଏଟା ଏକା ଗୁଟେ କଲାକାର ସେଟା ଏକା ଚାହେଁସନ୍, ହଁ କି ନାଇଁ? ଯେ ଆମର୍ ନାଟ୍ କେନ୍ତା ଲାଗଲା ଆଜ୍ଞା, ଭଲ୍ ଲାଗଲା, ନାଇଁ ଲାଗଲା, ଏସବୁ ଜିନିଷ୍ ଦୁଇ ପଦ୍ କଥା ହେବାର୍ ଲାଗି। ଆଉ ଗୁଟେ ଜିନିଷ୍ କି ଆମର୍ ନାଟ୍‌ର ଯେତ୍କି ବି ଆମ କମିଟି ପାର୍ଟି ଅଛୁଁ, ସବକର୍ ମୁହଁରେ ଗୁଟେ କଥା କି ବହୁତ ବଢ଼ିଆ ସମ୍ମାନ ଦେଲେ, ବହୁତ ବଢ଼ିଆ ଖାନା ପିନା ସବୁ କିଛି, ଚା ପାଣି ସବୁ ବହୁତ ବଢ଼ିଆ ହେଲା। ସେଥିଲାଗି ଆପଣକେ ଆଉ ଥରେ ବହୁତ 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 ଧନ୍ୟବାଦ। ନା, ସେଟା ତ ନା, ଭଲ୍ ହେଲା କି ଖାନା ପିନା କି ସେ କଥା ତ ଆମେ ନାଇଁ, ସେ ସାର୍ ମାନଙ୍କର ପାଖେ ତାଙ୍କର ଆତ୍ମା କାଁଟା କହୁଛେ, କେନ୍ତା ନାଇଁ, ଆମେ ସେଟା ବୁଝି ନାଇଁ ପାରୁ। ତଥାପି ବି ଆମେ ସେମାନକେ ହାର୍ଦ୍ଦିକ ଅଭିନନ୍ଦନ ଜଣାଉଛୁଁ। ଆମର୍ ଖଇରମାଲ ଗାଁ ଆସିକରି କଲମପୁରରୁ ଯେନ୍ ଖଇରମାଲକେ ଆସିଲେ, ଦେବପୁର ଖଇରମାଲକେ, ହଁ। ଆମର୍ ହୁଏତ କିଛି ଭୁଲ ଭାଲ ବି ଥିବା କି କିଛି ଗୋଟେ ଅସୁବିଧା ଘଟିଥିବା ବୋଲି ଆମେ ଆମର୍ ନାଟ ପାର୍ଟିର କଲମପୁରର ଭାଇମାନକେ ଆମେ କ୍ଷମା ଭିକ୍ଷା ମାଗୁଛୁଁ। କେତେବେଲେ ଭୁଲ ବଶତଃ ହେଇଯାଇଥିବା। ହଏ। ନା, ମୁଇଁ ସବକର୍, ମୁଇଁ ମାନେ ପାଟିରୁ ଶୁନୁଛେଁ କି ବହୁତ ବଢ଼ିଆ ସମ୍ମାନ ଦେଲେ, ବହୁତ ବଢ଼ିଆ ମାନେ ଇଟା କଲେ, ମେଣ୍ଟେନ୍ କଲେ, ଖାନା ପିନା ଚା ପାଣି ସବୁ କିଛି ଠିକ୍ କହିଛନ୍। ଆଉ ଗୋଟେ କଥା ପଚରାବି, ଆଜି ସକାଲନୁ ଯେତେ ବି ଲୋକକେ ଭେଟଲେ, ତ ଆମର ଇ ଗାଁର ଲୋକକେ ଯିଏ ବି ତ କହିଥିବେ ଆଜି ନାଟ କେନ୍ତା ହେଲା, କାଣା ହେଲା? ନାଟ ତ ଭଲ୍ ଏକା ହେଲା। ଭଲ୍ ହେଲା ତ? ଭଲ୍ ହେଲା। ବହୁତ ବଢ଼ିଆ। ଆଉ କଲାକାର ସେଟା ହିଁ ଚାହିଁସି କି ଭଲ୍ ବୋଲିକରି, ହଁ କି ନାଇଁ? ହଁ। ତ ଚାଲ ମାମୁଁ, ବହୁତ ବହୁତ ଧନ୍ୟବାଦ ମୋକେ କିଛି ଟାଇମ୍ ଦେବାରୁ, ବହୁତ ବହୁତ ଧନ୍ୟବାଦ, thank you. Thank you. Light ଫାଇଟ୍ ଲାଗିଥିଲା, ଯେ ଲାଇଟ୍ ଲାଗିଥିଲା, ସେଟା ବି ଜଷ୍ଟ ଟିକେ ଆମର ଷ୍ଟେଜ୍‌ର ଲଦା ହେଇଥିଲା, ଟେକୁଥିଲା। କମିଟିର ପିଲା ହଉ କି ଯେ ଗାଁ ଲୋକ ଆସିଲେ, ଆସିକିନା ଗେଟ୍ ଉଠେଇକିନା କେତେ ସମ୍ମାନ, କେତେ ଖୁସିରେ ଆସିଲୁ। ଆଉ ନିହାତି ଗୋଟେ ଜିନିଷ ଯେ କେନ୍ ଗାଁରେ ତ ଅସମ୍ମାନ ନାଇଁ ହୁଏ, କିନ୍ତୁ ଏଇଟା ଗୋଟେ ଜିନିଷ ଏଇଟା ଲାଗଲା, ଆମର ଷ୍ଟେଜ୍ କାମ ଚାଲିଛି, ଆଉ କଲାକାର ମାନେ ଚାଲ, ଫେର୍ ଚାଲ ଆଜି, ହେଇକରି ପଛେ କାମ କରବ କି ଯାହା, କିନ୍ତୁ ଆମର ଇଆଡ଼େ କାମ ବି କରବାର ଅଛି। ତ ହେନେ ଖାନା ଆଣିକରି ରଖି ବି ଦେଇଛ। ଏବେ ବି ଅଛେ, ଏବେ ଯାଇକରି ଫ୍ରେଶ୍ ଫ୍ରାଶ୍ ହେଇକରି ଆସମା, ଖାନା ବି ଖାଇବୁ। କଥା କାଣା ହଉଛି ସାର୍, ନା, ଆମର ଗାଁ ଗହଳିର କଥା, ଜଲ୍ଦି ଟିକେ ଖାଇବେ ବୋଲେ ଶୀଘ୍ର ଟିକେ ନାଟ ଆରମ୍ଭ କରିବେ, ଷ୍ଟୋରିଟା କେନ୍ତା ଟିକେ ସରିଯିବା, ଲୋକ୍ ଟିକେ ଷ୍ଟୋରି ଫାଷ୍ଟରୁ ପ୍ରଥମ ପଟେ, ପ୍ରଥମରୁ ଲାଷ୍ଟ ପଟେ ଦେଖିଲେ କେନ୍ତା ବୁଝସନ୍, ସେଟା ଲୋକ ଟିକେ ମତ। ଆପଣ ଦେଖିଲେ କି ନା ସାର୍? ନା, ମୁଇଁ ତ ଦେଖିଛେ ସାର୍। ମୁଇଁ ତ ଦେଖିଛେ, ମତେ ବି ଭଲ୍ ଲାଗଲା। ସମସ୍ତେ ମା ଭଉଣୀ ମାନେ ବି ବୋଲୁଛନ୍ ଭଲ୍ ଲାଗଲା। ଯାହା ବି ହେଲେ ବି ଯେତେ ବି ଆମର୍ ପ୍ରାୟ 1 କିଲୋମିଟରରୁ ମିଡିଆ ଚାଲିଛେ, ଦେଖ ଚର୍ଚ୍ଚା ଚାଲିଛେ। ଆର୍ ନାଇଁ, ନାଟ ଟିକେ ଭଲ୍ ହେଲା, ଷ୍ଟୋରି ଟିକେ ଭଲ୍। ଆର୍ ମାମୁଁ। ଆଜ୍ଞା, ଆପଣଙ୍କର ଆଶୀର୍ବାଦ ଆଜ୍ଞା, ଏନ୍ତା ସବୁବେଲେ ଆଶୀର୍ବାଦ ଆଜ୍ଞା। ଏ ମାମୁଁ, ଏ ମାମୁଁ, ଖାସ୍ କରି ମୋକେ ଏଇନେ ଗୁଟେ ଜିନିଷ୍ ଭଲ୍ ଲାଗଲା, ଲେଡିଜ୍ ମାନେ ଅଧିକାଂଶ ଲୋକ୍ ଥିଲେ, ପୁରା ଧ୍ୟାନ ସେ ଦେଖୁଥିଲେ। ମୁଇଁ ସବକର୍ ଫେସ୍ କେ ମାର୍କ କରେଁ, ନାଟକେ ପୁରା ଧ୍ୟାନ ସେ ଦେଖୁଥିଲେ ପୁରା। ଜେଣ୍ଟସ୍ ମାନେ ଇଆଡ଼େ ସିଆଡ଼େ ହଉଥିଲେ ସିନା, କିନ୍ତୁ ଲେଡିଜ୍ ମାନେ ପୁରା ଧ୍ୟାନ ସେ ଦେଖୁଥିଲେ, ମାନେ ଷ୍ଟୋରି କିଛି ଭଲ୍ ଲାଗିଥିଲା ସେମାନକେ। ହଁ। ଇଟା ଯେନ୍ ୟୁଟ୍ୟୁବର, ଇଟା ତ ଆମର୍ ଶଲା ଏ। ମୋର୍ ଭଞ୍ଜା ଇଟା। ତ ଶଲାକେ ତାଙ୍କର୍ ୟୁଟ୍ୟୁବରେ ତାକେ ଅପମାନ କରବି ମୁଇଁ। ମନ୍ ଖାଲି ଲେଡିଜ୍ ମନର୍ ବାଟେ ଅଛେ। ମୋର୍ ମାମୁଁ ଘରକେ ମୁଇଁ ଆଇଛେଁ ଇଟା, ତ କେନ୍ତା କରବି? ଲେଡିଜ୍ ମନର୍ ବାଟେ ଖାଲି ମନଟା ରହିଯାଇଛେ ଯେ। ଦେଖ ନା ଆଜ୍ଞା, ମୁଇଁ ମୋର୍ ମାମୁଁ ଘରକେ ଆଇଛେଁ। ଯେନ୍ଟା ସେମାନେ ଫାଇଦା ଉଠାବ। ଯେନ୍ ଜିନିଷ୍ ମୁଇଁ ଦେଖିଛେଁ। ସେମାନେ ସେ ଜିନିଷଟା କହୁଛନ୍। ବାସ୍। ନାଇଁ, ଏଇଟା ମଜା ମସ୍ତି ହେ। ନିହାତି, ନିହାତି। ମଝିରେ ଟିକେ ହଁ, ଟିକେ ଟିକେ। ଏବେ ଯେନ୍ତା ଆମର ନାଟ କଲା ବେଲେ ମଝି ମଝିରେ ବୋରିଂ ଲାଗଲା ବେଲେ ଡ୍ୟାନ୍ସ ଗୁଟେ ଗୁଟେ ଠୁକସନ୍, କମେଡି ଗୁଟେ ଠୁକସନ୍। ହେନ୍ତା କିଛି ଗୁଟେ ଟୁଇଷ୍ଟ ଟିକେ ନାଇଁ ଆଇଲେ ମଜା ହେବା କେ? ଠିକ୍ ଅଛେ, ଆମର ସାଗରକେ ଟିକେ ଧରିକିନା ଯାଉଛୁ ସାଗର ବାଟେ। ଠିକ୍ ଅଛେ, ଯିମା। ବହୁତ ବହୁତ ଧନ୍ୟବାଦ। ସୋ ଫ୍ରେଣ୍ଡସ୍ ମାନେ, ଆପଣମାନକେ ମୋର୍ ଇ ସୁନ୍ଦର ଆମର୍ କଲମପୁର ନାଟକର ଭ୍ଲଗ୍ ଭିଡ଼ିଓ ଭଲ୍ ହି ଲାଗିଥିବା। ଆଉ ଆଶା କରୁଛେଁ କି ମୁଇଁ ଆପଣମାନଙ୍କୁ ବହୁତ ଭଲ୍ ଲାଗିଥିବା। ଆଉ ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓରେ କିଛି ଗଲତି ଅଛେ ବୋଲେ ମତେ କ୍ଷମା କରବେ। ଆଉ ମୋର୍ ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ମାନେ ଦେଖବାର୍ ଲାଗି ଫ୍ରେଣ୍ଡସ୍ ମାନେ, ଆପଣମାନେ ମୋର୍ ଚ୍ୟାନେଲ୍କେ ଗୋଟେ ଲାଇକ୍ କରୁନ୍, ଗୋଟେ ସେୟାର କରୁନ୍, ସବସ୍କ୍ରାଇବଟା ବଢ଼େଇ ଦିଅନ୍, ବେଲ୍ ଆଇକନ୍ଟା ଭଲସେ ବଜେଇ ଦିଅନ୍। ଆଉ ଫେର୍ ସେ କହୁଛେଁ ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓରେ ଗଲତି ଥିବା ବୋଲେ ଭୁଲ ଥିଲେ କ୍ଷମା କରବେ, ଛୋଟ କମେଣ୍ଟ କରିଦେବେ। ତ ରହିଲି ଫ୍ରେଣ୍ଡସ୍ ମାନେ, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ।